ସମ୍ବଲପୁରୀ କୋଶଲି ଭାଷାକେ ଭାଷାର ମାନ୍ୟତା ନାଇଁ ମିଲେ ବୋଲି ବିଧାନସଭାରେ କହେଲେ ଭାଷା ଓ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ। କାହିଁ ଗଲେ ବିଜେପି ନେତା ମନ୍ତ୍ରୀ, କାହିଁ ଗଲେ ବିଜେଡି ନେତା ମନ୍ତ୍ରୀ, କାହିଁ ଗଲେ କଂଗ୍ରେସର ନେତା ମନ୍ତ୍ରୀ, କାହିଁ ଗଲେ ପଶ୍ଚିମ ଓଡ଼ିଶାର ନେତା ମନ୍ତ୍ରୀ, କେନ ଶୁଇଛନ୍? ତ ବିଧାନସଭାରେ ଯେତେବେଲେ ଇ କଥାଟା କହୁଛନ୍, ସେ ସମୟରେ କାଏଁ ଯେ ଚୁପ୍ ପଡ଼ି ଦଉଛନ୍? ତ ଏଇ ପାଖେ ଦେଖିପାରୁଥିବେ, ନନ୍ଦିଘୋଷ ଟିଭିରେ ଆସିଛେ, ସମ୍ବଲପୁରୀ କୋଶଲି ଭାଷାକୁ ମିଳିବନି ରାଜ୍ୟ ଭାଷାର ମାନ୍ୟତା, ଗୃହରେ ଦୋହରାଇଲେ ଓଡ଼ିଆ ଭାଷା, ସାହିତ୍ୟ ଓ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ। ସମ୍ବଲପୁରୀ କୋଶଲି ଭାଷାକୁ ରାଜ୍ୟ ଭାଷାର ମାନ୍ୟତା ମିଳିବନି ବୋଲି କହିଛନ୍ତି ସୂର୍ଯ୍ୟବଂଶୀ ସୂରଜ। ତ ଇଟା ଠିକ୍ କଥା କେଁ? ତ ଯେନ୍ମାନେ କହୁଥିଲେ ଯେ କୋଶଲ ରାଜ୍ୟ ସମ୍ବଲପୁରୀ ଭାଷା ଲାଗି ଆମେ ଲଢ଼ମୁ ବୋଲିକରି କହୁଥିଲେ, ସେ ନେତା ମନ୍ତ୍ରୀମାନେ ଇହାଦେ କାହିଁ ଗଲେ? ତ ମୁଇଁ ଆପଣମାନକେ ପ୍ରୁଫ୍ ଦେଖେଇ ଦେବାକେ ଚାହୁଁଛେଁ ଯେ ବିଜେପି ଯେତେବେଲେ ଭୋଟ ଜିତବାର୍ ଲାଗି ପ୍ଲାନ୍ଟା କରିଥିଲେ, ସେ ପ୍ଲାନ୍ରେ କାଣା ଥିଲା, ତାଙ୍କର ମ୍ୟାନିଫେଷ୍ଟୋରେ କାଣା ସବୁ ଲେଖା ହେଇଥିଲା, ଆପଣମାନେ ଦେଖିପାରୁଥିବେ। ପଶ୍ଚିମ ଓଡ଼ିଶା, ଏଟା ଦେଖିପାରୁଥିବେ, 4 ନମ୍ବର ପଏଣ୍ଟରେ ଲେଖା ହେଇଛେ, ଆମେ କେନ୍ଦ୍ର ସହଯୋଗ ଦ୍ୱାରା ସମ୍ବଲପୁରୀ ଏବଂ ହୋ ଭାଷାକୁ ସମ୍ବିଧାନର ଅଷ୍ଟମ ଅନୁସୂଚୀରେ ଅନ୍ତର୍ଭୁକ୍ତ କରିବା ପାଇଁ ପ୍ରକ୍ରିୟା ଆରମ୍ଭ କରିବୁ। ହେଲେ କାଏଁ ଯେ ପ୍ରକ୍ରିୟା ଆରମ୍ଭ ନାଇଁ କରବାର୍? ଯେତେବେଲେ ବିଜେଡି ସରକାର ଥିଲା, ସେତେବେଲେ ଦୁଇ ଦୁଇ ଥର ନବୀନ ପଟ୍ଟନାୟକ କେନ୍ଦ୍ରକେ ଚିଠି ଲେଖି କରିଦେଇଥିଲେ। ହେଲେ ଇହାଦେ ଯେତେବେଲେ ବିଜେପି ଆସିଛେ, ଡବଲ ଇଞ୍ଜିନ୍ ଚାଲିଛେ, ସେ ସମୟରେ କାଏଁ ଯେ ବିଜେପି ନେତା ମନ୍ତ୍ରୀମାନେ ଚୁପ୍ ଅଛନ୍? କାଏଁ ଯେ ବିଜେଡି ନେତା ମନ୍ତ୍ରୀମାନେ ଯେତେବେଲେ ଇ କଥାଟା କହୁଛନ୍, ସେତେବେଲେ ପ୍ରତିକାର ନାଇଁ କରବାର୍ ବା ତାର୍ ଉତ୍ତର ନାଇଁ ରଖବାର୍? କାଏଁ ଯେ କଂଗ୍ରେସର ନେତା ମନ୍ତ୍ରୀମାନେ ଇହାଦେ ଚୁପ୍ ଅଛନ୍ ଯେ ସମ୍ବଲପୁରୀ କୋଶଲି ଭାଷା ଗୁଟେ ଭାଷାର ମାନ୍ୟତା ଦେବାର କଥା ବୋଲିକରି କାଏଁ ଯେ ବିଧାନସଭାରେ ନାଇଁ କହେବାର୍? କାରଣଟା ହଉଛେ ଯେ ସେମାନେ ଯଦି ଇ ସବୁ କହେବେ ବେଲେ ସେମାନେ ଯେନ୍ଟା କି ଆଗର ତାକର ଉପରରୁ ଯେନ୍ ଆସିଛେ କଥାଟା ଚାପ୍ ପଡ଼ବା ବୋଲିକରି ସେମାନେ ଡରର୍ ମାରେ ନାଇଁ କହେବାର୍। କାଏଁ ଯେ କି ସେମାନେ ନେତା ମନ୍ତ୍ରୀମାନେ ବନିଛନ୍, ତାଙ୍କର୍ ନିଜର୍ ଲାଗି, ଆମର୍ ସାଧାରଣ ଲୋକର୍ ଲାଗି କିମ୍ବା ଆମର୍ ଅଞ୍ଚଳର କଳା, ସଂସ୍କୃତି, ପରମ୍ପରାକେ ବଞ୍ଚେଇ କରି ରଖବାର୍ ଲାଗି ସେମାନେ ନାଇଁ ଚାହେଁବାର୍। ସେମାନେ ନିଜେ ହିଁ ଆଗକେ ବଢ଼ବାକେ ଚାହୁଁଛନ୍, ନିଜର୍ ପିଲା ଛୁଆକେ ଦେଶ ବିଦେଶରେ ପାଠ ପଢ଼ାବେ, ଆଉ ନିଜର୍ ପିଲା ଛୁଆକେ ଅଲଗା ରାଜ୍ୟ, ଅଲଗାଥିରେ ଯେନ୍ଟା କି ଇଂଲିଶ ମିଡ଼ିୟମ୍ କିମ୍ବା ସାଇନ୍ସ ପଢ଼ାବେ, ଆଉ ଆମର୍ ଇ ପାଖେ ରହିକରି ଆମର୍ ପଶ୍ଚିମ ଓଡ଼ିଶା ହେଉ କିମ୍ବା ଓଡ଼ିଶାର ପିଲା ଛୁଆମାନକେ ଆମର ଛୋଟ ଛୋଟ ସ୍କୁଲମାନେ ଯେନ୍ନ କି ମାଷ୍ଟର ନେନା, ସେନ୍ତି ସ୍କୁଲରେ ଯେନ୍ଟା କି ପାଠ ପଢ଼େଇ କରି ମୁରୁଖ କରବେ। ଇଟା ହଉଛେ ମେନ୍ କାରଣ। ତ ଆପଣମାନେ ଦେଖିପାରୁଥିବେ କେତେ ମିଛୁଆ ହେଇ ଲଗ୍ନୁ ବିଜେପି ପ୍ରମାଣ କରି ଦଉଛେ ଯେ ଆର୍ ଥରକେ ଆମେ ଭୋଟ ଦେମୁ କେ ବିଜେପିକେ। ଯଦି ଇ ହିସାବରେ ଯଦି କଥା ଦେଇଥିବାର କଥା ନାଇଁ ରଖବା ବେଲେ ସେ ସରକାରକେ ଭୋଟ ଦେଇକରି କାଣା ତମକେ ଲାଭ ମିଲବା? ତ ଦେଖ, ଇଲେ କଥା ଦେଇଥିଲା ଯେ ଆମେ କେନ୍ଦ୍ର ସହଯୋଗ ଦ୍ୱାରା ସମ୍ବଲପୁରୀ ଏବଂ ହୋ ଭାଷାକୁ ସମ୍ବିଧାନର ଅଷ୍ଟମ ଅନୁସୂଚୀରେ ଅନ୍ତର୍ଭୁକ୍ତ କରିବା ପାଇଁ ପ୍ରକ୍ରିୟା ଆରମ୍ଭ କରିବୁ। ଯେତେବେଲେ ଭୋଟ ମାଗି ଆସବେ, ଯେତେବେଲେ ଯୁବ ନେତାମାନେ, ଯୁବକର୍ତ୍ତାମାନେ ବିଜେପିରେ ଆସବେ, ସେତେବେଲେ ଇଟା ଆମେ ଫେର୍ ଥରେ ସେମାନକେ ଦେଖାମୁ। ତ ସେମାନେ କାଣା କହେବେ କି ନାଇଁ, ନାଇଁ, ଆର୍ ଥରକେ କରମୁ, ଆର୍ ଥରକେ କରମୁ, ଇଟା ଇ ନେତା ମନ୍ତ୍ରୀ, ଇଟା ତାର୍ ସ୍ୱପ୍ନ ଥିଲା, ଆର୍ ଥରକେ ସେ ପୂରଣ କରବା, ସେ ପୂରଣ କରବା ବୋଲିକରି ଇମାନଙ୍କର ଦିନକାଲ ଯିବା। ଆଉ ଇଟା ହଉଛେ ମେନ୍ କାରଣ। ତ ଦେଖ, ଯେତେ ବି ଇହାଦେ ନେତା ମନ୍ତ୍ରୀ ଅଛନ୍ କିମ୍ବା ଯେତେ ବି ଲୋକମାନେ ଅଛନ୍, ସେମାନେ ଇତାର ବାବଦରେ କିଛି ନାଇଁ କହେବାର୍, ଚୁପ୍ ପଡ଼ିଛନ୍। ଖାଲି ଖେଚୁଆ, ମେଚୁଆ, ଗେଜୁଆ ଖବର, ଯେନ୍ଟା କି ଲୋକର ଫାଇଦା ନି ହେବା, ଲୋକମାନେ ଯେନ୍ଟା କି ତଲେ ରହିଥିବେ, ସେ ପ୍ରକାରର କଥାବାର୍ତ୍ତା ମାନକେ ସେମାନେ ଆଗକେ ନେବେ, ଆଉ ଯେନ୍ଟା କି ଲୋକର ଗୁଟେ କଳା, ସଂସ୍କୃତି, ପରମ୍ପରାକେ ଇମାନେ ଭାଷାକେ ଉପରେ ଧ୍ୟାନ ନାଇଁ ଦେବାର୍। ଇଟା ହଉଛେ ମେନ୍ କାରଣ। ତ ବୁଝିପାରୁଥିବେ କେନ୍ ହିସାବରେ ସରକାର ଅବହେଳା କରୁଛେ, ପଶ୍ଚିମ ଓଡ଼ିଶାକେ ଅଣଦେଖା କରୁଛେ। ଇହାଦେ ଇଟାକେ ଅଣଦେଖା କରୁଛେ, କେତେବେଲେ କୋଶଲ ରାଜ୍ୟକେ ଅଣଦେଖା କରୁଛେ, କେତେବେଲେ କାଣାକେ ଅଣଦେଖା କରୁଛେ, କେତେବେଲେ OWDC ଅଫିସକେ, କେତେବେଲେ ହାଇକୋର୍ଟ ବେଞ୍ଚ ଲାଗି, କେତେବେଲେ କ୍ୟାନ୍ସର ହସ୍ପିଟାଲ ଲାଗି, କେତେବେଲେ ଡକ୍ଟର ଲାଗି, କେତେ ଲଢ଼ବ ଭାଇ, କେତେ ଲଢ଼ବ? ତ ଶେଷରେ ମୁଇଁ ଗୁଟେ କଥା କହେବାକେ ଚାହୁଁଛେଁ ଯେ ଯେନ୍ ଭାଇମାନେ ବିଜେପି ନେତା ମନ୍ତ୍ରୀମାନଙ୍କର ସାଙ୍ଗେ ଲିଙ୍କ ଅଛେ ବା ଯେନ୍ମାନେ କି କଥାବାର୍ତ୍ତା ଠିକ୍ ଠାକ୍ ହେସନ୍, ଯେନ୍ତା କି ନୂଆଖାଇ ସମିଆରେ କଲ୍ କରି କରି ନୂଆଖାଇ ଛୁଟି ମାଗିଥିଲେ, ତ ସୂର୍ଯ୍ୟବଂଶୀ ସୂରଜକେ ଟିକେ କଲ୍ କରି କରି ପଚରେ ଦେଖୁନ୍, ଆଉ ଲାଇଭ୍ରେ ତାଙ୍କର ଭିଡ଼ିଓଟା ଛାଡ଼ି ଦେଖୁନ୍, ଯେନ୍ତା କି ଛାଡ଼ିଥିଲେ ନୂଆଖାଇ ସମିଆରେ, ଯେ ସୂର୍ଯ୍ୟବଂଶୀ ସୂରଜ କାଣା କହୁଛନ୍ ଯେ ସେଟା ବି ଆମେ ଜାନି ପାରମୁ। ତ ମୁଇଁ ତାଙ୍କେ ଅହମ୍ ଭାବରେ ନାଇଁ କହେବାର୍, ତ ଖାଲି ଗୁଟେ ପ୍ରଶ୍ନଟିଏ ପଚରେଇ କରି ଦେଖବେ, ଆଉ ତାଙ୍କର ଉତ୍ତରଟା କାଣା ମିଲୁଛେ ନିହାତି ଭାବରେ ଜଣାବେ ବୋଲିକରି କହୁଛେଁ। ତ ଆମର ପଶ୍ଚିମ ଓଡ଼ିଶାରେ କାଣା ହଉଛେ କି ମୁଇଁ ମାଷ୍ଟର ହେ, ମୁଇଁ ଶିକ୍ଷକ ହେ, ମୁଇଁ ବ୍ୟାଙ୍କରେ କାମ କରୁଛେଁ, ମୁଇଁ ଚାକରି କରୁଛେଁ, ମୁଇଁ ଡକ୍ଟର ହେ, ମୁଇଁ ତ ପାଠ ପଢୁଛେଁ, ଷ୍ଟୁଡେଣ୍ଟ ହେ, ମୁଇଁ ତ ଇଟା ହେ, ଅମକ ହେ, ଢମକ ହେ, ମୁଇଁ ଡ୍ରାଇଭର ସଂଘର ଲୋକ୍ ହେ, ମୁଇଁ ଜୟ ଭୀମର ହେ, ମୁଇଁ ବଜରଙ୍ଗ ଦଲ ହେ, ମୁଇଁ ଇଟା ହେ, ସେଟା ହେ ବୋଲିକରି ଯଦି ଆମେ ଥିମୁ, ଏକା ସାଙ୍ଗେ ଯଦି ନାଇଁ ଲଢ଼ମୁ ବେଲେ କେନ୍ତା କରି ଭାଇ କୋଶଲ ରାଏଜ୍ ବା ସମ୍ବଲପୁରୀ ଭାଷାଟା ହେଇପାରବା? ଆପଣମାନେ ଦେଖୁନ୍, ଇ ହିସାବରେ ଏକା କାମ୍ ଯିବା, ଇ ହିସାବରେ ଏକା ଦିନ ପଲାବା, ଦିନ ଗନି ଗନି ମଙ୍ଗଳବାର ହେବା, ଆଉ ଲାଷ୍ଟକେ ଥୋ ଥୋ ହେବେ, ଧରିଦେବେ, ଜାନି ପାରୁଥିବ। ତ ନେତା ମନ୍ତ୍ରୀମାନେ କେନ୍ ହିସାବରେ କହୁଥିଲେ, ସେ କ୍ଲିପଟା ବି ଦେଖେଇ ଦଉଛେ ମୁଇଁ, ଆପଣମାନେ ଥରେ ଦେଖିନୁନ୍। ଆଉ ବିଭାଜିତ କଥା ଏପର୍ଯ୍ୟନ୍ତ ଆମେ ନୁହେଁ କହୁଁ। କାଲି ଯଦି କହିଲୁ ବୋଇଲେ ଓଡ଼ିଶା ବିଭାଜିତ ହବା ହିଁ ହବା। ପଶ୍ଚିମ ଓଡ଼ିଶାରେ ଗୋଟେ ସ୍ୱତନ୍ତ୍ର ରାଜ୍ୟର ଦାବି ନେଇକି ଆନ୍ଦୋଳନ ଚାଲିଛି ଏବଂ ଓଡ଼ିଶା ସରକାର ନିରବଚ୍ଛିନ୍ନ ହିସାବରେ ନବୀନ ବାବୁଙ୍କର ନେତୃତ୍ୱରେ ଓଡ଼ିଶାରେ 22 ବର୍ଷ ଧରିକିରି ସରକାର ରହିଛି ଏବଂ 22 ବର୍ଷ ଭିତରେ ସବୁଠୁ ଯଦି ଅବହେଳିତ ଅଞ୍ଚଳ ହୋଇଛି, ପଶ୍ଚିମ ଓଡ଼ିଶା ଅବହେଳିତ ଅଞ୍ଚଳ ହୋଇଛି। ହାଇକୋର୍ଟ ବେଞ୍ଚ ପ୍ରତିଷ୍ଠା ପାଇଁ ବହୁତ ଦିନରୁ ଆନ୍ଦୋଳନ ହେଉଛି, ଦାବି ହେଉଛି, ରାଜ୍ୟ ସରକାର ଶୁଣିଲେ ନାହିଁ। ରାଜ୍ୟ ସରକାର କେନ୍ଦ୍ରକୁ ସୁପାରିଶ କଲେ ନାହିଁ କେଉଁ ଜାଗାରେ ହେବ। ପଶ୍ଚିମ ଓଡ଼ିଶା ବିକାଶ ପରିଷଦର ସ୍ଥାୟୀ କାର୍ଯ୍ୟାଳୟ ପଶ୍ଚିମ ଓଡ଼ିଶାର କୌଣସି ଗୋଟିଏ କେନ୍ଦ୍ରରେ କରାଯାଉ, ସେ କଥା ମଧ୍ୟ ରାଜ୍ୟ ସରକାର ଶୁଣିଲେ ନାହିଁ। ଏବଂ ଗୋଟେ ସ୍ୱତନ୍ତ୍ର ରାଜ୍ୟ ଦାବି କରିବା ସ୍ୱାଭାବିକ। अच्छा, ठीक है। ଜିଲ୍ଲା ମତେ ଦରକାର, ମତେ କୋଶଲ ରାଜ୍ୟ ଦରକାର। ଭାରତ ସରକାର ସମ୍ବଲପୁରୀ ସାହିତ୍ୟିକ ଶ୍ରୀ ହଳଧର ନାୟକ ଆଉ ସମ୍ବଲପୁରୀ ଗାୟକ ଶ୍ରୀ ଜିତେନ୍ଦ୍ର ହରିପାଲକେ ପଦ୍ମଶ୍ରୀ ମଧ୍ୟ ପ୍ରଦାନ କରିଛନ୍। ଇଟା ପରୋକ୍ଷରେ ସମ୍ବଲପୁରୀ ଭାଷାର ସ୍ୱୀକୃତି ଆଏ ମହୋଦୟ। तेजस्वी लोग हैं हमारे पास, कितने शानदार विचार रखते हैं। ଯେନ୍ଟା କି ସବୁନୁ ବେଶୀ ଚର୍ଚ୍ଚାରେ ରହିଛେ, ପଶ୍ଚିମ ଓଡ଼ିଶାର କୋଶଲ ରାଜ୍ୟ ଡିମାଣ୍ଡ କରୁଛନ୍, ଏ ଉପରେ କାଣା? ମୁଁ ୟା ଉପରେ ଅନେକ ଥର କହିଛି, ଏଇଟା ଗଣମାଧ୍ୟମ ଝଗଡ଼ା ଲଗାଇବାର କଥା କରୁଛନ୍। 2 କୋଟି, 2.5 କୋଟି ଲୋକଙ୍କର କଥା। ଟିକେ ଶୁଣି ନିଅ ମୋର ଉତ୍ତର। ଭାରତୀୟ ଜନତା ପାର୍ଟିର ଏଜେଣ୍ଡାରେ କୋଶଲ ରାଜ୍ୟ ନାଇଁ, ଏଇ କଥା ମୁଁ ସ୍ପଷ୍ଟ ହିସାବରେ ଆଗୁ କହି ଆସିଛି। କାହିଁ ଗଲ ଇ ନେତା ମନ୍ତ୍ରୀମାନେ, ଯେନ୍ ମାନେ କି ବଡ଼ ବଡ଼ ଫିକୁଥିଲ, ଯେନ୍ ଯେନ୍ କଥା ଦେଇଥିଲ, କାଏଁ ଯେ ଇ ସବୁ କରି ନାଇଁ ପାରବାର୍? ତ ନିହାତି ଭାବରେ ଆପଣମାନେ ଇ ଭିଡିଓକେ ସେୟାର କରିଦଉନ୍ ଯେ ଯେନ୍ ମାନେ ବିଜେପି, ବିଜେଡି, କଂଗ୍ରେସରେ କାମ କର୍ମକର୍ତ୍ତା ବା ଯେନ୍ ମାନେ କି ଯୁବ ନେତାମାନେ ବାହାରୁଛନ୍ ଆଉ ତାଙ୍କର୍ କାମ କରୁଛନ୍, ସେମାନେ କାଏଁ ଯେ ଆମର ଇ କୋଶଲ ସମ୍ବଲପୁରୀ ଉପରେ କାଏଁ ଯେ ଆନ୍ଦୋଳନ ନାଇଁ କରବାର୍ ବା ଇ ଆମର ଯେତେ ବି ସଂଗ୍ରାମୀ ଭାଇମାନେ ଅଛନ୍, ତାଙ୍କର୍ କାଏଁ ଯେ ସାଥ୍ ନାଇଁ ଦେବାର୍? ସାଥ୍ ଟିକେ ଦେଲେ କେନ୍ତା ହେତା, ଆଉ ଯିକରି ଲଡ଼ା ଭିଡ଼ା ଟିକେ କଲେ କାଏଁ କେନ୍ତା ଲାଭ ହେତା କି ନାଇଁ ହେତା, ସମ୍ବଲପୁରୀ ଭାଷା ମିଲି ପାରତା କି ନାଇଁ? ତ କାରଣଟା କାଣା ଆପଣମାନେ ବୁଝି ପାରୁଥିବେ। କାରଣଟା ହଉଛେ ଯେ ଏକତା ନାଇଁ ନା, ଯେନ୍ତା କି ଯଦି ନେପାଳ ବାରି ଏକତା ଥିତା ବେଲେ ଭାଷା ତ ଭାଷା କାଣା, ରାଜ୍ୟ ବି ଗୁଟେ ମାସରେ ହେଇଯାଏତା। ଇଟା ହଉଛେ ମେନ୍ କାରଣ। ତ ଇ ଭିଡିଓ ଦ୍ୱାରା ଆମେ କାହାକେ ମିସଲିଡିଂ କିମ୍ବା ଯାହାକି ଲୋକକେ ଖରାପ ଉଦ୍ଦେଶ୍ୟରେ ନାଇଁ କରବାର୍, ଯେନ୍ଟା କି ସମ୍ବିଧାନର ଧାରା 3 ଅନୁସାରେ, 2 ଅନୁସାରେ ଯେନ୍ଟା ଲେଖା ହେଇଛେ, ସେଟାକେ ଆମେ କହିଛୁଁ ଯେ ସମ୍ବଲପୁରୀ ଭାଷା ଆଉ ରାଜ୍ୟ ଯେନ୍ଟା ହେବାର୍ କଥା, ସେଟା ହେବାର୍ କଥା। ଆଉ ଜଣେ ପଶ୍ଚିମ ଓଡ଼ିଶାର ଆଉ କୋଶଲ ସେନାର ଜଣେ ସଦସ୍ୟ ହିସାବରେ ଯେନ୍ଟା କି କଥାଟା କହିଛେଁ, ଯଦି ଆପଣମାନକେ ଠିକ୍ ଲାଗୁଛେ ବେଲେ ଦେଖୁନ୍, ଆଉ ଆପଣମାନକେ ଯଦି ଠିକ୍ ନାଇଁ ଲାଗବାର୍ ବେଲେ ନାଇଁ ଦେଖୁନ୍, ସେଥିରେ ମୋର୍ କିଛି ନାଇଁ ଯେ। ହେଲେ ଇ ଭିଡିଓଟାକେ ସେୟାର କରିଦିଅ, ଯାର୍ ଦ୍ୱାରା କି ସମସ୍ତେ ଜାଣିପାରୁନ୍ ଯେ ସେମାନେ ସଂଗ୍ରାମ ଲାଗି ଆଗକେ ଭିଡ଼ବେ ଆଉ ଆଗକେ ଯେନ୍ଟା କି ଲଢ଼ବେ ବୋଲିକରି ଆଶା କରୁଛେଁ। ଯେତେ ବି ମିଡିଆ ଭାଇମାନେ ଅଛେ, ସମସ୍ତେ ମିଡିଆ ଦ୍ୱାରା ପ୍ରଚାର ପ୍ରସାର କଲା ପରେ ଲୋକମାନେ ସଜାଗ ହେବେ ବୋଲିକରି ମୋର୍ ଆଶା, ଆଉ ଲୋକମାନକେ ଏକତ୍ରିତ କରବେ ବୋଲିକରି ଆଶା। ଆଉ ଆଗକେ କେନ୍ତା କରି ଏକତା ହେଇପାରବେ ତାର୍ ଉପରେ ମୁଇଁ ଭିଡିଓ ବନାବି, ଆଉ କିଏ ଏକତା କରିପାରବେ ସେଟା ବି ମୁଇଁ ଆପଣମାନକେ ଭିଡିଓ ବନେଇ କରି ଦେଖାବି, ଯାର୍ ଦ୍ୱାରା କି ଆପଣମାନେ ଜାନିପାରବେ ଯେ ଖାଲି ଯେ ଆମେ ଫେସବୁକ୍, ହ୍ୱାଟ୍ସଆପ୍, ଇନଷ୍ଟାଗ୍ରାମରେ ଏମିତି ଯଦି ଭିଡିଓ ବନେଇ ବନେଇ ପକଉଥିମା, ଆଉ ସହଜେ ସହଜେ ଯଦି ଇଟା ହେଲା ସେଟା ହେଲା ବୋଲିକରି ବି କହୁଥିମା ବେଲେ ସେଥିରେ ବି କିଛି ଲାଭ ନାଇଁ ହେ। କେନ୍ତା କରି ଏକତା ହେଇକରି କେନ୍ତା କରି କୋଶଲ ରାଜ୍ ହେଇପାରବା, ତାର୍ ବାବଦରେ ମୁଇଁ ଗୁଟେ ନୂଆ ଭିଡିଓ ଆନବି ବୋଲିକରି ମୁଇଁ ଆପଣମାନଙ୍କର ଠାନେ କଥା ଦଉଛେଁ। ଆଉ ଆଗକେ ସେ ଭିଡିଓଟା ବି ଆନବି, ଆଉ ଆପଣମାନେ ଦେଖବେ ବୋଲିକରି ମୋର୍ ଆଶା। ଆଉ ଇ ଭିଡିଓଟାକେ ସବୁ କୋଶଲ ସଂଗ୍ରାମୀ ଭାଇମାନେ ସେୟାର କରି କରି ସବୁ କୋଶଲ ସଂଗ୍ରାମୀ ଭାଇମାନକେ ଏକତା କରବାର୍ ଲାଗି ଆଉ ଯେତେ ବି ନେତା ମନ୍ତ୍ରୀମାନେ ଅଛନ୍ ସେମାନକେ ଜଣେଇ ଦେବାର୍ ଲାଗି ଭିଡିଓକେ ସେୟାର କରି କରି ତାଙ୍କର୍ ପାଖେ ପହଞ୍ଚେଇ ଦେବେ ବୋଲିକରି ମୋର୍ ଆଶା। ତ ରହୁଛେଁ, ଜୁହାର।